ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆଜି ଆମେ ତିଆରି କର୍ମା ଓଡ଼ିଆ ଅଥେଣ୍ଟିକ୍ ସୋରିଷ ବଟା ଦେଇକରି ଛୁଇଁ ଆଲୁ ଭଜା। ଗରମ ଭାତ ବା ପଖାଲ ଦୁହିଟା ସାଙ୍ଗେ ବହୁତ ବଢ଼ିଆ ଲାଗ୍ବା। କିନ୍ତୁ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ଆଉ ସାଇଡ଼ରେ ଥିବା ବେଲ୍ ଆଇକନ୍ଟାକେ ପ୍ରେସ୍ କରିନେବେ, ତାକି ମୋ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ରେସିପି ଷ୍ଟାର୍ଟ କର୍ମା। ମୁଇଁ ଇନେ ଛୁଇଁ ନେଇଛେଁ 400 ଗ୍ରାମର। ଫାର୍ଷ୍ଟ ଆମେ ତାକେ କାଟିଦେମା। ତ ଛୁଇଁକେ କାଟବାର ଆଗରୁ ଗୋଟେ ଜରୁରୀ କଥାଟେ ଜାଣିଥାଉନ୍ ଯେ ଛୁଇଁକେ କେବେ ବି ଆଗରୁ ନି କାଟବେ। ଯେତେବେଲେ ବି ଛୁଇଁକେ କାଟବେ, ସାଙ୍ଗେ ସାଙ୍ଗେ ପାଣିରେ ଦେବେ ହେଲେ ଛୁଇଁର ଟେଷ୍ଟଟା ବିଲକୁଲ ବି ଖରାପ ନି ହୁଏ, ନହେଲେ ଛୁଇଁର ଟେଷ୍ଟ ଭଲ୍ ନି ଲାଗେ। ଆଉ ଇନେ ଦେଖିପାରୁଥିବେ, ଛୁଇଁଟା ମୁଇଁ କାଟି ଦଉଛେଁ। ଛୁଇଁର ଉପର ଯେନ୍ ଚୋପାଟା ଥିସି, ସେଟା ଆପଣ ଏନ୍ତା ଛୁରୀରେ ବାହାର କରିଦେବେ। ଆଉ ଛୁଇଁର ସାଇଜ୍ ବି ଦେଖିପାରୁଥିବେ, ମୁଇଁ ବେଶୀ ବଡ଼ ନି କରବାର୍ ନା ବେଶୀ ଛୋଟ ନି କରବାର୍, ବେଶୀ ସେ ବେଶୀ 2ରୁ 3 ଇଞ୍ଚ ଭିତରେ ଅଛେ। ଆପଣ ଇ ଟାଇପ୍ର କାଟିଦେବେ। ତ ଇନେ ମୁଇଁ ସବୁ ଛୁଇଁଟା କାଟିକରି ରେଡ଼ି କରିଦେଇଛେଁ। ଏବେ ଆମେ ସାଙ୍ଗେ ସାଙ୍ଗେ ଏଥିରେ ପାନି ଏଡ଼୍ କରିଦେମା। ତ ଯେତେବେଲେ ବି ଛୁଇଁଟା ଆପଣ କାଟବେ, ତ ତୁରନ୍ତ ହି ପାନିଟା ଆପଣ ଏଡ଼୍ କରିଦେବେ, ନହେଲେ ଛୁଇଁର ଟେଷ୍ଟ ପୁରା ବେକାର ହେଇଯିବା। ତ ଇନେ ମୁଇଁ 2 ଗ୍ଲାସ୍ ପାନି ଏଡ଼୍ କରିଦଉଛେଁ ଆଉ ତାକେ ଆମେ ସାଇଡ଼ରେ ରଖିଦେମା। ଆଉ ଏବେ ମୁଇଁ ଇନେ ନେଇଛେଁ ଆଲୁ। ଆଲୁର ମୁଇଁ ଚୋପାଟାକେ ଛଡ଼େଇ ଦେଇଛେଁ ଆଉ ଗୋଟେ ଆଲୁକେ ଚାର୍ ପିସ୍ରେ ମୁଇଁ କାଟି ଦେଇଛେଁ ଆଉ ତାକେ ପାନିରେ ରଖିଛେଁ, ତାକି ଆମର୍ ଆଲୁଟା କଲା ନି ହେବା। ଆଉ ଏବେ ଆମେ ବନାବାର ଶୁରୁ କର୍ମା। ତ ଇନେ ଗ୍ୟାସ୍ରେ ମୁଇଁ କଢ଼େଇଟା ବସେଇ ଦେଇଥିଲି, ସେଥିରେ 1 ଗ୍ଲାସ୍ ପାନି ଏଡ଼୍ କରବି ଆଉ ଯେନ୍ ଆଲୁ କାଟି କରି ରଖିଥିଲା, ସେଟାକେ ଆମେ ଫାର୍ଷ୍ଟ ସିଝେଇ ଦେମା। ତ ମୁଇଁ ଗ୍ୟାସ୍ ଅନ୍ କରିଦେଲିନ, ଆଲୁକେ ଏବେ ଆମେ ହାଫ୍ କୁକ୍ ହେବାର୍ ଲାଗି ଦେମା। ତ ଆଲୁଟା ଦେଇକରି ମୁଇଁ ଇଟା ସିଝେଇ ଦେଇଥିଲି ଆଉ ଇଟା ହେଇଯାଇଛେ 5 ମିନିଟ୍ ଆଉ ଆଲୁ ବି ଆମର୍ ଅଧା ସିଝି ଯାଇଛେ। ଏବେ ଆମେ ଇ ଷ୍ଟେଜ୍ରେ ଏଡ଼୍ କର୍ମା ଯେନ୍ କାଟିକରି ରଖିଥିଲା ଛୁଇଁଟା। ତ ଇନେ ମୁଇଁ ଛୁଇଁଟାକେ ଏଡ଼୍ କରିଦଉଛେଁ ଆଉ ଆମେ ଇ ଜାଗାରେ ଏବେ ନୁନ୍ଟାକେ ଏଡ଼୍ କର୍ମା। ତ ସ୍ୱାଦ ଅନୁସାରେ ଇନେ ମୁଇଁ ନୁନ୍ ଏଡ଼୍ କରିଦେବି ଆଉ ହଲ୍ଦି ପାଉଡର୍ ଏଡ଼୍ କରି କରି ଆମେ ଭଲ୍ କରି ମିଲେଇ ଦେମା ଆଉ ତାକେ କଭର୍ କରି କରି ଆମେ ସିଝବାର୍ ଲାଗି ଦେମା। ଛୁଇଁଟା ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ସିଝି ଯାଇସି। ତ ଆମେ 4ରୁ 5 ମିନିଟ୍ ତାକେ ସିଝବାର୍ ଲାଗି ଦେମା ଆଉ କଭର୍ କରିଦେମା ଏବେ ଆଉ ଯିମା ନେକ୍ସଟ ପ୍ରୋସେସ୍ରେ। ତ ଇନେ ମୁଇଁ ଗୁଟେ ଜାର୍ଟେ ନେଇଛେଁ, ସେଥିରେ ମୁଇଁ 8ରୁ 10ଟା କଲି ଲେସୁନ୍ ଦେଇଦେବି ଆଉ ଖଣ୍ଡେ ପିଆଜ ନଉଛେଁ ଆଉ ଇନେ ଦେଇଦେବି କଲା ସୋରିଷ 1 ଚାମଚ ଦେଇଦେବି। ଆଉ ଇନେ ନଉଛେଁ ଜିରା 1 ଚାମଚ। ଏବେ ନେବି ଦୁଇଟା କଞ୍ଚା ଲଙ୍କା। ଆପଣ କଞ୍ଚା ଲଙ୍କାର କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ଆଉ ଇନେ ଗୋଟେ ଟମାଟରକେ ଛୋଟ ଛୋଟ କାଟି ଦେଇଛେଁ ଆଉ ଏବେ ଆମେ ତାକେ ପିସେଇ ଦେମା। ଆଉ ଇନେ ମୁଇଁ ପିସି କରି ଆନି ଆଇଛେଁ ଆଉ ଦେଖୁଥିବେ, ପୁରା ପାଲିସ୍ ପିସିଛେଁ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ଆଉ ଇନେ ଦେଖିପାରୁଥିବେ, ଆମର୍ ଆଲୁ ଆଉ ଛୁଇଁ ଭଲ୍ କରି ସିଝି ଯାଇଛେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଏଡ଼୍ କରିଦେମା। ଆପଣ ବହୁତ ଥର ବନେଇଥିବେ ଆପଣ ଛୁଇଁ ଆଲୁର ଭଜା, ତ ଆପଣ ଇ ଟାଇପ୍ର ଥରେ ବନେଇ ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେବି ମସଲା ସାଙ୍ଗେ ଆମର୍ ଛୁଇଁ ଆଲୁକେ। ଆଉ ବେଶୀ ଟାଇମ୍ ଭଜା ନି ହୁଏ। ଯେତେବେଲେ ଆମେ ସୋରିଷ ବଟାରେ ଯଦି କେନ୍ସି ବି ସବଜି ବନାସୁଁ, ତ ସେଟା ବେଶୀ ଟାଇମ୍ ଭଜା ନି ହୁଏ ସୋରିଷ ବଟାଟା, ନହେଲେ ପିତା ହେଇଯିସି। ତ ଇନେ କଭର୍ କରି କରି ମୁଇଁ 4ରୁ 5 ମିନିଟ୍ ତାକେ ଆଉ ଟିକେ କୁକ୍ ହେବାର୍ ଲାଗି ଦେବି। ଆଉ ଇନେ ଦେଖିପାରୁଥିବେ, ଆମର୍ ପାଣି ବି ଶୁଖି ଯାଇଛେ ଆଉ ଆମର୍ ପୁରାପୁରି ଛୁଇଁ ଆଉ ଆଲୁଟା ଭଲ୍ ଭାବେ ସିଝି ଯାଇଛେ, ଆଉ ବେଶୀ ନି ସିଝଉଁ। ଆଉ ଏବେ ମୁଇଁ ଗ୍ୟାସ୍ଟାକେ ବନ୍ଦ କରିଦେବି। ତ ଯେହେତୁ ଆମେ ସୋରିଷ ବଟାରେ ବନଉଛୁଁ, ତ ବେଶୀ ଟାଇମ୍ ସେଟା ଭଜା ନି ହୁଏ। ତ ଗ୍ୟାସ୍ ମୁଇଁ ବନ୍ଦ କରିଦେଲିନ। ଏବେ ଆମେ ଏଟାକେ ସାଇଡ଼ରେ ରଖିଦେମା ଆଉ ତା ଲାଗି ଗୋଟେ ତଡ଼କାଟେ ରେଡ଼ି କର୍ମା। ତ ଇନେ ମୁଇଁ ଆଉ ଗୋଟେ ପ୍ୟାନ୍ଟେ ନେଇଯାଇଛେଁ। ପ୍ୟାନ୍ରେ ମୁଇଁ 2 ଚାମଚ ସୋରଷୋ ତେଲ୍ ଏଡ଼୍ କରବି। ଗରମ ହେଲା ବାଦ୍ ସେଥିରେ ସୋରଷୋ ଆଉ ଜିରା 1 ଚାମଚ ମୁଇଁ ଇନେ ଏଡ଼୍ କରିଦେବି। ଜିରା ସୋରଷୋ ଜାଗାରେ ଆପଣ ପଞ୍ଚଫୁଟନ୍ ବି ନେଇପାରବେ। ଆଉ ଇନେ ଦେଖିପାରୁଥିବେ, ସୋରଷୋ ଜିରା ଯେତେବେଲେ ଭଲ୍ କରି ଫୁଟିଗଲା, ସେଥିରେ ମୁଇଁ ଶୁଖା ଲଙ୍କା ତିନିଟା ଏଡ଼୍ କରିଛେଁ ଆଉ ଗୋଟେ ପିଆଜକେ ଲମ୍ବା ସାଇଜ୍ର ମୁଇଁ କାଟି କରି ଇନେ ଭାଜିଦେବି। ତ ପିଆଜକେ ଆପଣ ବେଶୀ ଟାଇମ୍ ନି ଭାଜବେ, ବେଶୀ ଲାଲ୍ ହେବାର୍ ଲାଗି ନି ଦେବେ, କାଏଁଯେ କି ଆମେ ଯେତେବେଲେ ଇଟା ଛୁଇଁ ଆଉ ଆଲୁଟା ଭାଜମା, ତ ସେତେବେଲେ ଆମର୍ ପିଆଜ ବି ଭାଜି ହେଇଯିବା। ତ ଇଟା ଯେତେବେଲେ ଆମର୍ ପିଆଜଟା ଟିକେ ଭାଜି ହେଇଛେ, ସେଥିରେ ମୁଇଁ ଛୁଇଁ ଆଲୁଟା ଏଡ଼୍ କରିଛେଁ। ଆଉ ଇନେ ହାଫ୍ ଚାମଚ କଲର୍ ମର୍ଚି ପାଉଡର୍, ଯେନ୍ଟାକି କି କାଶ୍ମୀରୀ ରେଡ୍ ଚିଲି ପାଉଡର୍ ହେ, ସେଟା ମୁଇଁ ଏଡ଼୍ କରିଛେଁ। ଆଉ ଗରମ ମସଲା ହାଫ୍ ଚାମଚ ଦେଇକରି ଇନେ ଆମେ ଭଲ୍ ଭାବେ ଭାଜିଦେମା। ତ ଇନେ ଭାଜି ହେଇଯାଇଛେ, ଏବେ ମୁଇଁ କଭର୍ କରିଦେବି। କଭର୍ କରି କରି ଇଟା ମୁଇଁ ଭାଜିଛେଁ, ଆଉ ଦେଖିପାରୁଥିବେ ଆମର୍ ଛୁଇଁର ଯେନ୍ ପାଣି ଟିକେ ଟିକେ ଥିଲା, ସେଟା ଶୁଖି ଯାଇଛେ ଆଉ ବହୁତ ଭାବେ ଭଲ୍ କରି ଶୁଖା ହେଇଯାଇଛେ। କାଏଁଯେ କି ଯଦି ଆମେ ପଖାଲ୍ ସାଙ୍ଗେ ବନଉଛୁଁ, ତ ଟିକେ ଶୁଖା ବାଲା ମାନେ ଭଜାଟା ଭଲ୍ ଲାଗ୍ସି। ଆଉ ଇନେ ଆମର୍ ଭାଜି ହେଇଯାଇଛେ, ଗ୍ୟାସଟାକେ ମୁଇଁ ବନ୍ଦ କରିଦେଇଛେଁ। ଆଉ ଏବେ ଇଟା ଗୁଟେ ପ୍ଲେଟ୍‌ରେ ମୁଇଁ ବାହାର କରିଦେଇଛେଁ। ତ ଆଜିର ଆମର୍ ଏଇ ଛୁଇଁ ଆଲୁ ଭଜା ରେଡ଼ି ହେଇଯାଇଛେ। ଆଶା କରୁଛେଁ ଆଜିର ଆପଣକେ ଏଇ ରେସିପି ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍‌ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ଲାଗି ମୁଇଁ ରହେଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.